ନମସ୍କାର, ଜୟ ମା ସମଲେଇ। ତ ସମକୁ ମୋର ଜୁହାର ଆଉ ଜୟ କୌଶଲ। ତ ଏବେ ଯେନ୍ ଟପିକ୍ ଆସିଛେ, ଯେନ୍ଟା ଆମେ ଏବେ କତ୍ କହେମା, ତ ସମକେ ମୁଇଁ କହିଦେବାର ଚାହୁଁଛେଁ। ତ ରୁକସାନାର ଯେନ୍ କେସ୍ଟା ଚାଲୁଛେ, ତ ଇଟା 100%, 100% ମର୍ଡର ଏ। ତ ଯେନ୍ ମାନେ ବି ଇଟା ଫେକ୍ ବୋଲି ଭାବୁଛନ୍, ତ ଟିକେ ଆପଣ ଗୁଟେ କଥା ଖାଲି ମତେ କହୁନ୍, ଗୁଟେ କଥା ଚିନ୍ତା କରୁନ୍, ଯେନ୍ ମନୁଷ୍ ନାଚୁଛେ, ଡେଗୁଛେ, ଖାଉଛେ, ପିଉଛେ, ସେ ମନୁଷ୍ ହେନ୍ତା ହଠାତ୍ କେନ୍ତା ଡେଡ୍ ହେଇଯିବା? ବିନା ହାର୍ଟ ଚୋକ୍, ବିନା ହାର୍ଟ ଆଟାକ୍‌ରେ ସେ କେନ୍ତା ମରିଗଲା? କେନ୍ ହିସାବରେ ସେ ମରିଗଲା? ତାହାକେ ସ୍ଲୋ ପଏଜନ ଦିଆ ହେଇଥିଲା, ହେଲା। ତ ଆପଣ ଜାଣି ପାରୁଥିବେ, ସ୍ଲୋ ପଏଜନ ଗୁଟେ ଏନ୍ତା ପଦାର୍ଥ ଏ, ଯେନ୍ଟା କି ବଡିରେ ଧୀରେ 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 ରିଆକ୍ସନ କରସି। ତ ଏଟା ବି ହେଇଛେ। ତ ଇ ମର୍ଡର କେସ୍‌ରେ ଯେନ୍ ମାନେ ବି ଇନଭଲ୍ଭ ଅଛନ୍, ତାକୁ ତ ସଜା ହେବା ହିଁ ହବା। ତ ମୁଇଁ କହୁଛେ, ଆପଣ ମାନେ ବି ଆୱାଜ ଉଠାଉନ୍, ହେଲା, ଆପଣ ମାନେ ବି ଆୱାଜ ଉଠାଉନ୍, ସମସ୍ତେ ମିଶିକିରି ଆୱାଜ ଉଠାମା, ତ କେସ୍ ସଲ୍ଭ ହେଇଯାଇପାରେ, ନାହେଲେ ଫଲ୍ସ ହେଇଯିବା। ତ ସମସ୍ତେ ଆୱାଜ ଉଠାଉନ୍, ହେଲା, ଯେତେ ପାରୁଛନ୍ ଭିଡିଓକେ ସେୟାର କରୁନ୍। ଯେନ୍ ରୁକୁ ସୁନା ଦାଦା କହୁଛନ୍ କି ମୁଇଁ ଇଥି ଇନଭଲ୍ଭ ନିନ, ତ ସେ ଦାଦାକେ ମୁଇଁ କହିଦେବାର୍ କେ ଚାହୁଁଛେଁ, ଯଦି ଇନଭଲ୍ଭ ନିନ, ଡରୁଛନ୍ କାଁ ଲାଗି ଏନ୍ତା? ଆପଣ ନିଜେ ଦେଖୁନ୍, ତାର୍ ଫେସ୍ କେ ଦେଖୁନ୍, ମାନେ ସେ ଯାଇଥିଲା କେନ୍ତା? ସେ 20 ଦିନ ଭିତରେ ଜଣେ ଯଦି ଡ୍ୟାନ୍ସ ପ୍ରୋଗ୍ରାମ କରିକିରି ଯାଉଛେ, ନାଚି ପାରୁଛେ, ଡେଗି ପାରୁଛେ, ଆପଣ ନିଜେ ଭାବୁନ୍, ସେ ଯଦି ନାଚି ଡେଗିକରି ଯାଇ ପାରୁଛେ, ତ ସେ 20 ଦିନ ଭିତରେ ଏନ୍ତା କାଣା ହେଇଗଲା? ଇ ସିଚୁଏସନ କେନ୍ତା କରି ହେବା? ଆପଣ ନିଜେ ଭାବୁନ୍, ଯଦି ବି କେହି ବିମାର ଥିବା କି କିଛି ବି ତାର ଏନ୍ତା ଥିବା ପ୍ରୋଗ୍ରାମ, ଦେହ ଆଗରୁ ବିମାରୀ, ତ ସେ ପହିଲା ଏନ୍ତା ଡ୍ୟାନ୍ସ ବି ନି କରେ ନା, ପ୍ରୋଗ୍ରାମ ନି କରେ। ଦିନ ଭିତରେ ତାର ଫେସ୍ ଦେଖୁନ୍, ତାର ଫେସ୍ ଦେଖି ପାରୁଥିବେ ଯେ ସେ 20 ଦିନର ଫାର୍ଷ୍ଟ ତାର ଫଟୋ କେନ୍ତା ଅଛେ ଆଉ ଫଟୋ କେନ୍ତା ଅଛେ। ତ ସେନୁ ଆପଣ ନିଜେ ଭାବି ପାରୁଥିବେ ଯେ କିଏ ନିଶରେ ଏଟାକେ ମର୍ଡର କରା ଦିଆଯାଇଛେ। ଆଉ ଗୋଟେ ଷଡ଼ଯନ୍ତ୍ର ବି ଚାଲିଛେ ଏଇଟା କେସ୍ କେ ଦବାବାର ଲାଗି। ଏଥି ତ ପହିଲା ଡକ୍ଟର ମାନେ ବି ଅଛନ୍ ସାମିଲ, ହେଲା, ଡକ୍ଟର ମାନେ ବି ଅଛନ୍ ସାମିଲ। ତ ଯେତେ ଜଲ୍ଦି ହଉଛେ ଆୱାଜ ଉଠାଉନ୍, ସମସ୍ତଙ୍କୁ ମୋର ରିକ୍ୱେଷ୍ଟ ହେ। ଆଉ ଯେତେ ବି ଉଠଉଛନ୍ ଭାଇମାନେ, ବହୁତ ବହୁତ ଧନ୍ୟବାଦ, ସମସ୍ତଙ୍କୁ ଧନ୍ୟବାଦ। ଆଉ ଯେତେ ପାରୁଛନ୍ ଆଗଦି ଉଠାଉନ୍ ଆୱାଜ। ଏଟା ଆଜି ସେ ବହେନ ଲାଗି ହେଇଛେ, ତ ଆଉ କାଲି ଆଉ କାହା ଲାଗି ବି ହେଇପାରେ। ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଏନ୍ତା ଚାଲିଛେ, ଯେନ୍ତା ସେଲ୍ଫି କୁଇନ୍ ବି ଚାଲିଥିଲା। Thank you, ଧନ୍ୟବାଦ।